ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ରବିବାର, ଆଉ ଏବେ ମୋର୍ କାମ୍ ଧାମ୍ ସବୁ ସରଲା, ପୂଜା ପୂଜି ସବୁ ସରଲା। ଆଉ ନିକେ ସବୁ କାମ୍ ଧାମ୍ ଟିକେ ନିଜେ କରବାକେ ପଡୁଛେ। କାଏଁଥିର୍ ଲାଗି କୁହନ୍ ତ, ଆମର୍ ଯେନ୍ କାମ୍ କରସନ୍ ମାଉସୀ, ତାକର୍ ଘରେ ନାତି ଗୁଟେ ହେଇଛେ। ବେଲେ ନିକେ ଆଉ କାଁ କର୍ମା ଇହାଦେ ଏନ୍ତା ଟାଇମ୍ରେ? ବେଲେ ଆଜି ତ ଦୁଇ ଛୁଆ ବି ହେଟା ଶୁଇଛନ୍ ତାଲି। ମାମୁନ୍ ଉଠଲାନ, ଇସା ଶୁଇଛେ ତାଲି। ଆଉ ଆଜି ହଉଛେ ସଣ୍ଡେ, ଆଉ ଆଜି ପୁରା କେତେ ସାରା ଆଇଟମ୍। ଆଜି ସଣ୍ଡେ ବେଲେ ତ ଜାନିଛନ୍ ପୁରା ପରପଞ୍ଚ। ଆଉ ନାନୀ ହେଟା, ନାନୀ ଆଉ ଦାଦା ଯାଇଛନ୍ ରାଉରକେଲା, କାଲି ହେଟା ସକାଲୁ ଗଲେନ। ଆଉ ଆୟୁଷ ଅଛନ୍, ଆଉ ଯାଉଛେଁ ମୁଇଁ ହେଥିର୍ ଲାଗି ନିକେ 9:15 ଇହାଦେ ହେଇଛେ। କାମ୍ ଧାମ୍ ସବୁ ସରଲାନ, ତ ଜଲ୍ଦି ଜଲ୍ଦି ଟିକେ ରନ୍ଧା ବଢ଼ା କରିଦେମି ତଲର୍ଟା, ବେଲେ ଉପରକେ ଆସିକରି ଫେର୍ ଘାଏ ଏଟା ମାଛ୍ ମୁଚି ହେଟା ଆନିଛନ୍ ମାଂସ, ବେଲେ ନିକେ ସେଟା ଫେର୍ ରନ୍ଧା ବଢ଼ା କର୍ମି। ସେଥିର୍ ଲାଗି ଜଲ୍ଦି ଜଲ୍ଦି ଟିକେ ଯାଏସି, ମସଲା ମୁସଲି ବାଟବାର ଅଛେ, କେତେ କାମ୍ ଅଛେ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆମର୍ ଘରେ ନିକେ ଏକଲା ନିକେ ରନ୍ଧା ବଢ଼ାଟା ବହୁତ ମୁସ୍କିଲ୍ ଏ। ନାନୀ ନିନ ବେଲେ ସେଥିର୍ ଲାଗି ମୁଇଁ ଜଲ୍ଦି ଏକା ଆଜି ରନ୍ଧା ବଢ଼ା ସାରିଦେସି ବଏଲି। ବେଲେ ଏଟା ଦେଖୁନ୍, ଏଟା ଭାଜି ଶାଗ୍ ହେଲାନ, ବାଇଗନ୍ ଭର୍ତ୍ତା ବନେଇ ଦେଇଛେଁ ହେଟା, ଆଉ ନିକେ ହେଟା ଦାଏଲ୍ ହେଇଗଲାନ, ଆଉ ନିକେ ମା ବି ହେଟା ସେ ଚିଙ୍ଗ୍‌ରି ଖାଇବେ ବେଲେ ଟେନସନ୍ ନିନ ଆଉ ରନ୍ଧା ବଢ଼ାର। ଆଉ ଏଟା ଦେଖୁନ୍, ପାତଲଘଣ୍ଟା ଖଟା ପୁରା ବନେଇକରି ହାଁଡ଼ି ବନେଇ ଦେଇଛେଁ। ଆଉ ନିକେ ଆଜି ମଟନ୍ ଆନିଛନ୍, ତାପରେ ମାଛ୍ ଆନିଛନ୍, ଚିଙ୍ଗ୍‌ରି ବି ଆନିଛନ୍। ବେଲେ ମା ଖାଏସନ୍ ଚିଙ୍ଗ୍‌ରି, ମାମୁନ୍ ବେଲେ ବାପା ଖାଏସନ୍ ମାଛ୍, ତାପରେ ଇମାନେ ମାନେ ବାକି ମାନେ ଆମେ ମାନେ ଖାଏସୁଁ ମଟନ୍। ବେଲେ ହେଟା ସମସ୍ତଙ୍କର୍ ଲାଗି ଅଲଗା ଅଲଗା, ରବିବାର ହେଇଗଲେ ନିକେ ସମକର୍ ଲାଗି ଅଲଗା ଅଲଗା ଆଇଟମ୍ ମାନେ ସବୁ ହେଇଯାଏସି। ତଲେ ଦେଖୁନ୍, ସବୁ ରନ୍ଧା ବଢ଼ା ସାରିଦେଲିନ, ଆଉ ଏଇଟା ଉପରକେ ପଲେଇ ଆସଲିନ। ବେଲେ ତଲ୍ ଉପର୍ କେତେ ହେନ୍ତେ ହିଁ ବି ମାଂସ ଉପରେ ରାନ୍ଧିଥିତି, ଫେର୍ ଘାଏ କେତେ ରାନ୍ଧମି ତଲ୍ ଉପର୍ ବେଲେ ଆଇଁଷା ହେବା, ଫେର୍ ଡବଲ୍ ଧୁଆ ଧୁଇ, ସେଥିର୍ ଲାଗି ଉପରେ ଏକା ସବୁ କରିଦେସି ବଏଲି। ଆଉ ଏଇଟା ପହଲା ମାଛ୍ ଛାନୁଛେଁ, ଆଉ ମାଛ୍ ବେସର୍ ବନାମି। ତାପରେ ନିକେ ପଛେ ମାଂସ ରାନ୍ଧମି ହେଟା। ବେଲେ ମାଛ୍ ବି ଆଜି କେତେ ଗୁରୁଦୁଡ଼ି ମାଛ୍ ଆନିଛନ୍, କେତେ ଲୋକ୍ ଅଛୁଁ, କେତେ ମାଂସ ନିକେ ସରେନି। ବେଲେ ଏଟା ନିକେ କେତେ ଆର୍ ବଡ଼୍ ବଡ଼୍ ପିସ୍ ହେଇଥିଲା ହେଟା, ହେଟା ମାଛ୍ ଯେ ନିକେ ଫେର୍ ହେଟାକେ ଦୁଇ ଦୁଇ ପିସ୍ କରିଛେଁ ହେଟା, ପୁରା ବେଶୀ ବଡ଼୍ ହେଲେ ବି ଭଲ୍ ନି ଲାଗେ। ବେଲେ ତାପରେ ଏଟା ଦେଖୁନ୍, ଛୋଟ୍ ଝୁରି ଫେର୍ ଆନିଛନ୍। ଛୋଟ୍ ଝୁରି ଫେର୍ ବେସର୍ ବନାମି। ତାପରେ ହେଟା ଫେର୍ ଚିଙ୍ଗ୍‌ରି ଆନିଛନ୍, ତାପରେ ଫେର୍ କେ ମାଛ୍ ଆନିଛନ୍, ଫେର୍ ମାଂସ ଆନିଛନ୍। ଖାଲି ଚିକେନ୍ ଆର୍ ଅଣ୍ଡା ଆନବାରଟା ବାକି ରହିଗଲା। ଆଉ ଏନ୍ତା କରସନ୍ ସବୁ ଜିନିଷ୍କେ। ତ ଏଇଟା ଦେଖୁନ୍, ଏଇଟା ନିକେ ଆଜି ମୁଇଁ ମାଛ୍ ବେସର୍ ବନେଇଛେଁ, ଆଉ ନିକେ ମାଛ୍ ଆଉ ଚିଙ୍ଗ୍‌ରି ଦୁଇଟା ଅଛେ ନ। ଏଇଟା ଅଲଗା ଅଲଗା ରାନ୍ଧବାର୍ ଲାଗି କେତେ ଅଲଗା ରାନ୍ଧ, ଥରକେ ରାନ୍ଧି ଦେସି ହେଥିର୍ ଲାଗି। ଆଉ ଏଇଟା ତ ମାଛ୍ ବେସର୍ ହେଇଗଲାନ। ଆଉ ଏଇଟା ବି ମାଛ୍ ବେସର୍, ଏଇଟା ହେଲ୍ଦି ଟାଇପ୍‌ର ମାଛ୍ ବେସର୍ ଏ। ଛୋଟ୍ ଝୁରିକେ କେତେ ଭାଜିମି ବଏଲି, ବେଲେ ଏନ୍ତା କରିଦେଲେ ବାପା ବି ଖାଇଦେସନ୍ ତ, ବେଲେ ସେନ୍ତାକେ କରିଦେଲୁ। ଆଉ ଏଇଟା ତ ମାମୁନ୍‌ର ଲାଗି ମାଛ୍ ଦୁଇ ପିସ୍ ଏଇଟା ବାହାର କରିଦେଇଛେଁ। ଆଉ ଏଇଟା ମଟନ୍ ଅଛି, ତ ଏଇଟା ଫେର୍ ମଟନ୍ ବି ରନ୍ଧା ହେବା। ଏଇଟା ଦେଖୁନ୍, ଏଇଟା ପୁରା ପୁରି ଶୁଖା ହେଇଗଲାନ, ଆଉ ବଢ଼ିଆ ଲାଗ୍‌ସି ଏନ୍ତା କରି ରାନ୍ଧଲେ। ଆଉ ଇଆଡ଼େ ଏଇଟା ମୁଇଁ ମାଂସର୍ ଲାଗି ନିକେ ଏଇଟା ଉଇଲ୍ ଉଲା ଭାଜୁଛେଁ, ମସଲା କଷମି ଇହାଦେ। ଆଉ ନିକେ ଏଇଟା ମାଛ୍ ବେସର୍ ଦେଖୁନ୍ ହେଇଗଲାନ ଏଇଟା, ଏଇଟା ଚିଙ୍ଗ୍‌ରି ମାଛ୍ ଦୁଇଟା ବେସର୍ ହେଇଗଲାନ। ଆଉ ତଲେ ନେଇକରି ନିକେ ହେଟା ଦେଇ ବି ଦେଲିନ ହେଟା, ଆଉ ତଲେ ହେଟା ବାପା ମା ଖାଇଲେନ ବି। ତ ଦେଖୁନ୍, ଏଇଟା ସବୁ ହେଇଗଲାନ ମାଂସ, ଯେନ୍ତା କି ମାଂସ ରାନ୍ଧି ସାରିଲିନ। ଏଇଟା ହଉଛେ ଝୁରି, ଏଇଟା ବି ଝୁରି ମାଛ୍, ଏଇଟା ଆମର ମାମୁନ୍‌ର ଲାଗି ମାଛ୍। ତ ଏଇଟା ଏତ୍କି ସାରା ଏଇଟା ଆଇଟମ୍। ତଲେ ଖାଇ ସାରିଲେନ ବାପା ମା, ଇହାଦେ ବାଜିଲାନ 2। ଆୟୁଷ ନି ଖାଇବା ତାଲି, ନାନୀ ଘରେ ତ ନାଇନ, ରାଉରକେଲା ଯାଇଛନ୍ ନାନୀ ଆଉ ଦାଦା। ତ ଇହାଦେ ଆମେ ସବୁ ଏଇଟା ଖାନା ପିନା କରମୁ। ଆଉ ଏଇଟା ନିକେ ଇ ମାଂସ ଥି ଲେସୁନ୍ ଖା ଖାକେ ଭଲ୍ ଲାଗ୍‌ସି, କମେଣ୍ଟ କରବେ। ଆଉ ମତେ ତ ଲେସୁନ୍ ବହୁତ ଭଲ୍ ଲାଗ୍‌ସି। ମୁଇଁ ମାଂସରେ ମୋର୍ ଲାଗି ଦୁଇ ତିନିଟା କାଣା, ଦୁଇଟା ତ ବାଧ୍ୟ ଦେଇଦେସି ଏକା। ଆଉ ଏମାନେ ନି ଖାନ୍, ବାକି ମୁଇଁ ଦେଇଦେସି, ମତେ ଭଲ୍ ଲାଗ୍‌ସି। ରନ୍ଧା ଘରର ଅବସ୍ଥା ଦେଖି ପାରୁଥିବେ। ଆଉ ଭାତ୍ ଏଇଟା ତଲୁ ସବୁ ଆନି ପକେଇଛେଁ, ଅଧା ଭାତ୍ ଗରମ ବି କରିଛେଁ, ଯେହେତୁ ଜଲ୍ଦି ଟିକେ ରାନ୍ଧି ଦେଇଥିଲି ନ, ଗରମ ଗରମ ଖାଇଲେ ଭଲ୍ ଲାଗ୍‌ସି। ଆଉ ଇମାନେ ଏଇଟା ଇହାଦେ ଲିଆ ବଡ଼ି ପାପଡ଼ ଛାନୁଛନ୍ ହେଟା। ଆଉ ବଡ଼ି ଟିକେ ଛାନ ବଏଲେ ଯେ ନିକେ ମୁଇଁ ଇଆଡ଼େ ଦିଆ ଥୁଆ, ଆୟୁଷ ଖାଉଥିଲେ ହେଟା ଦଉଥିଲି ବେଲେ ନିଜେ ହେଟା ବଡ଼ି ବୁଡ଼ା ଛାନଲେ। ଆଉ ପହଲା ଦୁଇ କକା ପୁତୁରା ଏଇଟା ଖାଉଛନ୍। ତାପରେ ଏଇଟା ମୋର୍ ଲାଗି ବି ବାଢ଼ଲିନ, ଆଉ ଏଇଟା ମୋର୍ ସାଙ୍ଗ ଆସିଛେ, ତାର୍ ଲାଗି ବି ବାଢ଼ଲିନ। ତାପରେ ଆଜି ପୁରା ଖଟା କେତେ ଖାଉଛେଁ ଦେଖୁନ୍, ଖଟା ବେଲେ ମୋର୍ ବହୁତ ଫେଭରାଇଟ୍। ଆଉ ଏଇଟା ମିଠା ବାଲା ନିସେ, ଆଉ ଏଇଟା ଖଟା ବାଲା ଏ। ଆଉ ଆୟୁଷ ଆର୍ ତାଙ୍କର୍ ଲାଗି ଏଇଟା ଚିନି ଦେଇ ଦେଇଛେଁ ଚାମଚେ ଚାମଚେ। ଆଉ ଏଇଟା ସବୁ ଖାନା ପିନା, ମାଂସ ହେଲା, ମାଛ୍ ହେଲା, ଆଉ ମାଛ୍ ତ ଛୋଟ୍ ମାଛ୍ ତ ମୁଇଁ ଖାଏନି, ବେଲେ ବଡ଼୍ ମାଛ୍ ହେଟା ପିସେ ଆନିଛେଁ, ଆଉ ମାଂସ ହେଟା ଦୁଇ ଚାର୍ ପିସ୍ ଆନିଛେଁ। इसका पास तो घाघरा ही नहीं है, लहंगा ही नहीं है, क्या पहनेगी? ମାନେ ପିନ୍ଧିକି ଯାଇଛନ୍ତି ନା। का नहीं है, मैं क्या पहनूंगी? ଆଉ ଇଟା ଆମେ ଗୁଟେ ସଙ୍ଗୀତ ପ୍ରୋଗ୍ରାମରେ ଆସିଛୁଁ। ଆମ ଘର୍ ସାମ୍ନା ଏକା ନାନୀ ଘର୍ ଏଟା, ଶ୍ୱେତାଙ୍କର ତାକର୍ ବିହାଘର୍ କାଲି ଅଛେ, ଆଜି ଅଛେ ସଙ୍ଗୀତ। ବେଲେ ଇଟା ଆମେ ଆସିଛୁଁ, ଯେନ୍ଟା କି ଆମର ମୀନା ଟେଣ୍ଟ ହାଉସ୍, ଇଟା ବିହାଘର୍ ବି ଅଛେ ଆଉ ସଙ୍ଗୀତ ବି ଅଛେ ଇଟା। ତ ଇଟା ଆମେ ଆସିଥିଲୁ ଦେଖବାର୍ ଲାଗି। ଆଉ ଇଟା ମାନେ ସବୁ ଦେଖୁନ୍, ଷ୍ଟାର୍ଟ ହେଇଗଲାନ ସବୁ ପ୍ରୋଗ୍ରାମ। फरमाइश भी ଇଟା ନିକେ ଷ୍ଟେଜ୍‌ରେ ସମସ୍ତେ ଟିକେ ଟିକେ ଡ୍ୟାନ୍ସ କଲେ ସବୁ, ଆଉ ଟିକେ ଟିକେ ହେଟା ଜଷ୍ଟ ଭିଡ଼ିଓ ବନାଲି। ଆଉ ମାମୁନ୍ ଯେ ନିକେ "मुझे क्यों नहीं बुला रहे हैं स्टेज पे, मेरा नंबर कब आएगा?" ବୋଲେ ସେ ବେଲେ ଡ୍ୟାନ୍ସ ପ୍ରୋଗ୍ରାମ ଯେନ୍ତା ସ୍କୁଲରେ ନାଚୁଥିଲେ, ହେନ୍ତା ଭାବିକରି ନିକେ। ବାକି ନିକେ ଯିବୁ କେଁ, କହିଦେମି, ନାଚବୁ କେଁ, କେନ୍ ଗୀତରେ ନାଚବୁ ବୋଇଲେ ନିକେ ନାଇଁ ବୋଲଲେ। ଆଉ ଇନେ ଥାଇ କରି ନିକେ ଯେ ଯେନ୍ତା ନାଚୁଥିଲା, ପୁରା ପୁରି ଷ୍ଟେପ୍ ବାଇ ଷ୍ଟେପ୍ ସେଟା ନାଚି ପକଉଥାଏ ପୁରା। ଆଉ "मेरा बारी कब आएगा, कब जाऊँगी?" ବୋଲୁଥାଏ। ହେଲେ ହେଟା ସମସ୍ତେ ଖାଲି ଘର ଘର ସମସ୍ତେ ଥିଲେ, ଆମର୍ ପାଖ ପଡ଼ୋଶୀ ସମସ୍ତେ। ଆଉ ସଙ୍ଗୀତ ଦେଖବାର୍ ଲାଗି ବଢ଼ିଆ ଲାଗ୍ସି, ସମସ୍ତେ ଘର ଯାକ ଯେତେ ଲୋକ୍ ଥିସନ୍ ସମସ୍ତେ ଡ୍ୟାନ୍ସ କରସନ୍। ଆଉ ଏଇଟା ଦେଖୁନ୍, ଏଇଟା ଭାଇ ଭଉଣୀମାନେ ସମସ୍ତେ ଡ୍ୟାନ୍ସ କରୁଛନ୍, ଯେତେ କଜନ୍ ସିଷ୍ଟର ବ୍ରଦର୍ସ ମାନେ ଅଛନ୍। ତାପରେ ମାମୁନ୍‌କେ ଦେଖୁନ୍, ମାମୁନ୍ ତାର୍ ଇଆଡ଼େ ଚଲେଇଛେ ଏଇଟା ଦେଖି ଦେଖି କରି। ଆଉ ଖାଲି ତାର୍ ଗୋଡ଼ ଏକା ଥାବେ ନି ରହୁଥାଇ ନ, ଯେନେ ଡ୍ୟାନ୍ସ ଦେଖଲା କି ନି, ଯେନେ ଗୀତ ବାଜଲା। ଆଉ ଏଇଟା ନିକେ ଆମେ କାଣା ଭାବୁଛେଁ, ଏଇଟା 1 ତାରିଖରୁ ତାହାକେ ବି, ଏଇଟା ତ ନାଇଁ, ଡିସେମ୍ବର ନାଇଁ, ଜାନୁଆରୀ 1ରୁ ଏତକର୍ ଡ୍ୟାନ୍ସ କ୍ଲାସ୍ ଦେମି। ଡ୍ୟାନ୍ସ କ୍ଲାସ୍ ଯିବା, ଡ୍ରଇଂ କ୍ଲାସ୍ ଯିବା, ସବୁ ଯିବା ଏତକର୍। ଆଉ ଟିକେ ପଢ଼ାପୁଢ଼ିରେ ବି ଟିକେ ଟିକେ ଧ୍ୟାନ ଦେବାକେ ପଡ଼ବା। ମାନେ ପଢ଼ାପୁଢ଼ି ତ ଠିକ୍ କରୁଛେ, ତାକେ କାଁ କର୍ମା, ଟିକେ ଟାଇମ୍ ଦେଇ ନି ପାରବାର୍ ମୁଇଁ, ସବୁ ଆଡ଼ୁ ସବୁ ହେଇଗଲେ ନିକେ। ବେଲେ ଠିକ୍ ଟାଇମ୍‌ରେ ଟିଉସନ୍ ଟିକେ ଯାଏସି, ଟିଉସନ୍‌ରୁ ଆଇଲା ବେଲେ ହୋମୱାର୍କ ଟିକେ କରବା, ବେଲେ ଟାଇମ୍ ନି ହେବା। ସେଥିର୍ଲାଗି ଡ୍ୟାନ୍ସ କ୍ଲାସ୍ ଟିକେ ବି ଶନିବାର ରବିବାର ଟିକେ ଯିବା, ଆଉ ଡ୍ରଇଂ କ୍ଲାସ୍ ବି ଯିବା, ସବୁ ଟିକେ ଟିକେ ଯିବା ବୋଲିକିରି ଭାବିଛେଁ। ଆଉ ଏଇଟା ମାନେ ଦେଖୁନ୍, କପଲ୍ ଡ୍ୟାନ୍ସ ମାନେ ସବୁ ଚାଲିଛେ ଏଇଟା। ଆଉ ବଢ଼ିଆ ଲାଗଲା ଦେଖିକରି। ତାପରେ ଇନେ ଆମେ ଖାନା ପିନା ସମସ୍ତେ କର୍ମୁ, ତାପରେ ହେଟା ଯିମୁ। କାଲି ଅଛେ ବିହାଘର୍। କାଲି ତ ପୁରାପୁରି 25 ତାରିଖ ଯେ ନିକେ ବହୁତ ବହୁତ ଲଗନ୍ ଅଛେ ପୁରା। କେତେଟେ ବିହା, ଆମର ତ ତିନିଟା କାଲି କାର୍ଡ଼ ଅଛେ, ତିନିଟା ବିହାଘର୍ ଅଛେ। ବେଲେ କାଲି ସକାଲ ବେଲି ବି ଗୁଟେ ଆମେ ବିହାଘର୍ ଯିମୁ, ଆଉ ରାତିରେ ଦୁଇଟା ଆଉ ସକାଲେ ଗୁଟେ ଅଛେ, ତିନିଟା ବିହାଘର୍ ଅଛେ ହେଟା। ଇହାଦେ ଖାନା ପିନା କର୍ମୁ, ତାପରେ ଘରକେ ଯିମୁ। ଇମାନେ ଫେର୍ କାଣା ଖାଇବେ ଯେ କିଏ ଜାନେ। ଆମେ ତ ନିକେ ଖାଇକରି ପଲେଇ ଆସ୍ଲୁ, ଆଉ ରାତିରେ ଇଟା ଆସ୍ଲେ ମ୍ୟାଗି ଆନିକରି। ଆଉ ମ୍ୟାଗି ତାଙ୍କୁ ଏତେ ଭଲ୍ ଲାଗୁଛେ ନିକେ, ବୋଇଲେ ଏନ୍ତା ଅଟା ମ୍ୟାଗି ମାନେ ଆନୁଛନ୍, ଆଉ ରାତିରେ ନିକେ ମୋର୍ ଲାଗି ମ୍ୟାଗି ବନେଇ ଦିଅ ବୋଲଛନ୍। ବାକି ନିକେ ଫ୍ରିଜରେ ଆଲୁ ଭଜା ଅଛେ, ଆଲୁ ଭଜା ଅଛେ, ଆଉ ନିକେ ଅଟା ବି ଅଛେ। ଅଟା ମୁଇଁ ସନ୍ଧ୍ୟାରେ ହିଁ ଚିଟକି ଥିଲି, ଆଉ ପରଟା କରିଦେମି ଦୁଇଟା ବୋଇଲି, ପରଟା ଦୁଇଟା ଆରୁ ଆଲୁ ଭଜା ଅଛେ ଖାଇଦିଅ ବୋଇଲି, କେତେ ମ୍ୟାଗି ବନାମା ବୋଇଲି, ବୋଇଲେ ନିକେ ହଁ ବୋଇଲେ। ଆଉ ଏଇଟା ପତଞ୍ଜଳିର ମ୍ୟାଗି ଆନିଛନ୍, ଆଉ ହେଟା ନିକେ ଆଉ ଗୁଟେ ହେଟା ଅଟା ବାଲା ମ୍ୟାଗି, ହେଟା ଦୁଇ ପ୍ୟାକେଟ୍ ଆନିକରି ଆସିଛନ୍। ଆରୁ ଦିନ ରାତ ଖାଲି ମ୍ୟାଗି ଖାଇମି ବୋଲଛନ୍। ଛୁଆମାନେ ବି ହେତ୍କି ମ୍ୟାଗି ନି ଖାଇବାର୍, ଯେତ୍କି ଇ ମ୍ୟାଗି ଖାଉଛନ୍ ଯେ ପୁରା ମୁଡ୍ ଖରାପ୍ ହେଇଯିବା। ଆର୍ ଯେନ୍କେ ବିହାଘର୍ ବରପନ୍ ଗଲେ ବି ନିକେ ଖାଇକରି ନି ଆସନ୍, ଆରୁ ନିଜକେ ବହୁତ୍ ହଇରାଣ କରସନ୍ ବାବୁ। ଆଉ ଏଇଟା ଦେଖୁନ୍, ଏଇଟା ନିକେ ଆଲୁ ଭଜା ସକାଲଟା ଥିଲା, ଆଉ ହେଟା ସକାଲର କୁବି ଭଜା ବି ଥିଲା, କୁବି ଭଜା ବି ହେଟା ଗରମ କରିଦେଇଛେ। ଆଉ ହେଟା ରସମଲେଇ, ଯେନ୍ଟା କି କାଣା କହେସନ୍ ଯେ ମିଠା, ଆଉ ହେଟା ଅଟା ବି ହେଟା ଚିଟକିକି ରଖିଦେଇଛେ। ବେଲେ କାଲି ସକାଲେ ଛୁଆମାନେ ସ୍କୁଲ୍ ଯିବେ, ବେଲେ ତାକର୍ ଲାଗି ହେଟା ରଖିଦେଇଛେ। ଆଉ ପରଟା କି ଘି ବାଲା ପରଟା କରିଦେଇଛେ, ଆଉ ଖାଇବେ ଇହାଦେ।